ନଣନ୍ଦ କେହି ନେଇ ସଙ୍ଗେ। ଆର୍ ରାଧାକୁ ଭେଟିଲି ଏମନ୍ତ ଯୁଗେ। ଏ ମା ଦେଖି ରାଧିକା ଚଞ୍ଚଳ। ଆର୍ ପଚାରନ୍ତି ରାଇ ମକର କି କାରଣେ ସଖୀ। ଆର୍ ପଚାରନ୍ତି ରାଇ ମା ମକର କି କାରଣେ ସଖୀ। ସଜନୀ ଲୋ, ମକର କି କାରଣେ ବିଜେ କଲ? ମକର ଲୋ। ଏ କେବେ ନାଇଁ କି କାଲେ ନାଇଁ କି ବେଲେ ନାଇଁ, ଆଜି କେନ୍ତା କରି ପଲେଇ ଆସଲ ଅନ୍ଧାରୁ ବୋଲୁଛେ। ଏ ମା, ମୁଇଁ କାଏଁ ଯାଏସି ରେ ମା? କେନ୍ତା ହେଲା? କାଁ ହେଲା ଯେ କାହିଁ ଯାଏସ? କାହିଁ ଆଇଛେ ତୁମେ ନାଇଁ ଜାନବା? ନାଇଁ ଜାନବା। ହେ, ତମ ନନୀ କେନ୍ତା କେନ୍ତା ହେଇଛନ୍ ପରେ। ହଁ, କେନ୍ତା କେନ୍ତା ବୋଲେ ଦିନ 6-7 ହେଲା, ଦିହି ପାନ ନସିଥିଲା ଯେ କମିଛେ ଇଟା। ହେଟା ତ ସୁରି ପାନୁ ଯେନ୍ତା, ତେତେଲ, ଆମୁଲ, ଆଚାର, ଚଟନି ଧଇନୁ, ଆର୍ ଆମର ମରନ ହରିଆର ସାଙ୍ଗେ। କାଁ କରବାର୍ ଲାଗି? ନା, ନାଇଁ ଧରେ ଗୋ। ଚଟାବା ଲାଗି। ଚଟାବାର୍ ଲାଗି? ହଏ। କାଁ ହେସି ଯେ? ଦି ମୁଡ ପରଛା ଲାଗ୍ସି। ଦି ମୁଡ ପରଛା ଲାଗ୍ସି? ଟୁଣ ମୁଡ। ଆର୍ କେନ୍ତା ଲାଗ୍ସି? ଭଲ୍ ଲାଗ୍ସି। ଆର୍ କେନ୍ତା ଲାଗ୍ସି? ହଁ, ଭଲ୍ ଲାଗ୍ବା। ସତେ? ହଏ। ମକର ଲୋ। ଉଏ, ଉଏ। ହେଲେ ଗୁଟେ କଥା ଲୋ ଭାଇ। କାଇଁ ନା ଲୋ? କାଣା ଜାନିଛ? କହ, କହ। ଆର୍ କାହିଁକି ଆସିଛ ନିଶା ରାତି ଲୋ? ଆର୍ କହ ଦୂତୀ, କହ ଦୂତୀ। ତମକୁ ଦେଖି ଧକଲା ମୋର୍ ଛାତି ଲୋ। କାଣା କେ? ଆର୍ କହ ଦୂତୀ, କହ ଦୂତୀ। ଓଏ, ଓଏ। ସତେ ଲୋ ମକର, ଶୁଇ ପଡ଼ିଥିଲି ମୁଇଁ, ଝୁମରାର ମାଡ଼େ ପଡ଼େଇ ଆସିଛେ। ହେନ୍ତା କାଁ? ହଏ ଗୋ ମାମୁଁ। ହେଥିଲାଗି କହୁଛି, ଆର୍ କାହିଁକି ଆସିଛ ନିଶା ରାତି ଲୋ? କହ ଦୂତୀ, କହ ଦୂତୀ। ହଁ, ତମକୁ ଦେଖି ଧକଲା ମୋର୍ ଛାତି ଲୋ। କହ ଦୂତୀ, କହ ଦୂତୀ, ଆର୍ କାହିଁକି ଆସିଛ ନିଶା ରାତି ଲୋ? କହ ଦୂତୀ, କହ ଦୂତୀ। ହେଲେ ମକର ଲୋ, ହେଲେ ଗୁଟେ କଥା କାଣା ହେଇଛେ ଜାଣିଛ? କହିଦେମି, ଆର୍ କାହିଁକି ଆସିଛ କହ, କହିଲେ ଯାଉ ସନ୍ଦେହ। କାହିଁକି ଆସିଛ କହ, କହିଲେ ଯାଉ ସନ୍ଦେହ। ବହୁତ ଦିନରୁ ସଖୀ ତୁମର ଆମର ଦେଖା ନାହିଁ। କାହିଁକି ଆସିଛ କହ, କହିଲେ ଯାଉ ସନ୍ଦେହ। ବହୁତ ଦିନରୁ ସଖୀ ତୁମର ଆମର ଭେଟ ନାହିଁ। ଆର୍ ମୂର୍ଖ ସୁରେଶ୍ୱର ଏ ବିନତି ଲୋ। କହ ଦୂତୀ, କହ ଦୂତୀ। ଆର୍ କାହିଁକି ଆସିଛ ନିଶା ରାତି ଲୋ? କହ ଦୂତୀ, କହ ଦୂତୀ। କବାର୍ ଥି ଆସଲ ଯେ ଖୁଲି ଖୁଲା କରି କହୁନ ଆର୍ ଗୁପା ଗୁନ୍ଦ୍ରା ନାଇଁ କରନ ମିତା ମାର ସାତ ଲୋକ। ଏ, ନାଇଁ ଖିଜବା ବେଲେ କହେମି। କାଣା କେ ଖିଜମି ମିତା ମାର ସାତ ଲୋକ? ସତ ନାଇଁ ଖିଜ ତ? ଆଲୋ ଦୂତୀ କାଁ ବଇଲେ ଶୁଣ ଲୋ ସହି। ଆର୍ ଗୁପତ କଥା କହିବି ମୁଇଁ ଲୋ, କହିବି ମୁଇଁ। ଏ ମା, ଗୁପତ କଥା ବୋଇଲେ କୋଲେ କୋଲେ କହ ଭାଇ, ମତେ ବଡ଼ା ଡର ଲାଗ୍ସି ଲୋ। କୋଲେ କୋଲେ କହିମି। ମତି ପେଥି ତନ୍ତି ନନ୍ଦନ ନନ୍ଦନ, ମତି ପେଥି ତନ୍ତି ନନ୍ଦନ ନନ୍ଦନ, ମତି ପେଥି ତନ୍ତି ନନ୍ଦନ। କଲେ କଲେ କହବେ ନା ଯେ? ହେନ୍ତା ବୋଲୁଛ, ଏ? ଆଲୋ ମତେ ପେସିଛନ୍ତି ନନ୍ଦ ନନ୍ଦନ। ଓହୋ, ସେ କାହ୍ନୁ କାଏଁ? ହେଲୋ ମତେ ପେସିଛନ୍ତି ନନ୍ଦ ନନ୍ଦନ। ସତେ। ଆର୍ ତୁମ ଠାରେ ତାଙ୍କର ବଲିଛି ମନ, ସେ ତ ପୁରୁଷ ଭ୍ରମର। ହଇ, ହଇ। ନହେଲେ କଥା ମନେ କହି ମତେ ହଇ ଖାଇ ବସିକି ବରା। ବୁଝଲ କି ନି? କାଣା କେ ବୁଝମି କହ ତ? ନାକେ ମାଇକିନା ଟେ ହେଇଛେ, ଉଲୁ ଲୁ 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 ଚୁଟ ବାଲା ନାଇଁ ବୁଝୁଛେ। ହୋ ଗୋ, କାଁ କଥାଟା କହଲ ଯେ ବୁଝମି କହ ତ? ପହଲେ ଡାଇରେକ୍ଟ କଲେ ବୁଝବ ତ। ଆଜି ଶ୍ରୀହରିର ସଙ୍ଗେ ବିହରିବୁ ରଙ୍ଗେ ମକର, ଏଲୋ ମକର। ଆଜି ଶ୍ରୀହରିର ସଙ୍ଗେ ବିହରିବୁ ରଙ୍ଗେ ମକର, ଏଲୋ ମକର। ପୂର୍ବ ଭାଗ୍ୟ ଅଟେ ଥିଲା ତୋର ଲୋ ମକର। ମାମୁଁ ଗୋ, ମୁଇଁ ଯେ କାଁ କଥା କହେବି କାଁ ଗା ବୋଲୁଛେଁ। ନା ହେଲା କଥାବାର୍ତ୍ତା ମାନେ କହୁଛ। ମା, କାଁ ବାନି ଜର ହେନ୍ତା ହେସୁ? କାଁ ବଏଲ ଯେ? ଏ ମା ରାଧିକା ବଇଲେ ବାଇକି ହେଲୁ ଆରେ, ଏ ପାପ ଚରିତ୍ର କାହୁଁ ଶିଖିଲୁ? ଏ ମା ରାଧିକା ବଇଲେ ବାଇକି ହେଲୁ ଆରେ, ଏ ପାପ ଚରିତ୍ର କାହୁଁ ଶିଖିଲୁ? ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ଆର୍ ତାଙ୍କ ନାମେ କହୁଁ ନ ପାଇଲ ଯାରେ ନ କହ ଆଉ ଏ ବାଣୀ। ଏ ମୋର ହୃଦୟ କମ୍ପନ ହେଉଅଛି ଜାଣ ସଜନୀ ରେ, ସଜନୀ ରେ, ସଜନୀ। ଇ ମୋର ମନ୍ଦିରୁ ଯାଏ ହିଁ କ୍ଷଣିରେ ମକର। ମୋର ଗାଁ ଭଞ୍ଜାହାରୀ। ଓଏ। ଶୁଣଲୁ ନା ଝୁମରୁଛୁ? ଆଗୋ, ନି ଝୁମରୁ। ହଏ ନା, ତୁମର ନିଜର ଭଞ୍ଜା? ହଁ, ମୋ ନିଜର ଭଞ୍ଜା। ହଁ, ଭଞ୍ଜା। ହଁ। ହେତି ଲାଗି ତ କଥାରେ କହେସନ୍। କାଁ ବଲି କରି କହେସନ୍? 100 ବାମନ ଖୁଆବୁ ଯେହେଁ, ଆର୍ ଗୁଟେ ଭଞ୍ଜା ବଛୁରାର ଗୁੜ ଧୁଇକିରି ପାନ୍ ପିଇବୁ ତାହାଁ। କାଁ ହେସି ଯେ? ମା ଗୋ, କାଁ ହେସି ଯେ, କାଁ ହେସି ଯେ ବସି। କାଁ ହେସି? ଧନ ସମ୍ପତ୍ତି ହେସି। ଧନ ସମ୍ପତ୍ତି ହେସି। ଆର୍ କାଁ ହେସି? ରୁଗ ଦୁଃଖ କଟସି। ଆର୍ କାଁ ହେସି? ନାଇଁ ଜୁଟଲାଟା ଜୁଟସି। ଆର୍ କାଁ ହେସି? ଆର୍ ଛୁଆ ପିଲା ନାଇଁ ହଉଥିଲେ ଛୁଆ ପିଲା ହେସି। ଓ ଭାଇ ଖାଇ। ମତେ ଭାଇ ଖାଇ ନାଇଁ ବଲବୁ। ହେ ଛୁଆ ପିଲା ହେବାଟା ଛାଡ଼ି ଦିଅ, ଦୂରର କଥା। ଭଞ୍ଜା ବଛୁରା ଅଶାନ୍ତି ହେଲେ ଯେତେ କମରା କୁଡ଼ାଲେ ବି ଅଟେ ନାଇଁ, ଦାନା ଧରା ନାଇଁ ଦିଏ। ଯାହା ବି କମାବୁ, ଭୁଇର ଭୁଇର, ଭୁଇର ଭୁଇର ଯିବା, କେନ୍ତାରେ ନାଇଁ ରହେବା, ଆର୍ ବଲୁଥିବୁ। ଆର୍ ଭଞ୍ଜା ବଛୁରା ଶାନ୍ତି ଅଛନ୍, ଗହ ଗହ ଅଛନ୍, ମହ ମହ ଅଛନ୍। ନାଇଁ ହେଲା ଦ୍ରବ ଜୁଟସି, ଆକାଶ ସୁତରା ଛିଡ଼ସି, ଆର୍ ହେନ ଟାହନ ଛିଁଛଲା ଟପ୍, ହେନ ଟାହନ ଛିଁଛଲା ଟପ୍, ହେନ ଟାହନ ଛିଁଛଲା ଟପ୍। ଆଗ ଯିବେ କାଁ ସେ ବେଟି ଆନଖା? କାଇଁ ପଲା ପଲା? କାଲ ମୁହେଁ ଆଥ ତ। ଇଟା ମୋର୍ ମକର କେ ଆନଲୁ? ହଏ। ଇଟା କାଣା ତୋର ମକର କେ କହିଛେଁ? ଏ ବାଘ ଧରା, ଇଟା ତ ସେ ଭୁଲା ଘର ଗୁରମଠିଆ କେ ଟେକି ଆନିଛୁ ତୁଇ। ଗୁରମଠିଆ? ତତେ ମଠିଆ ଚୁର ବଲବେ, ଥୁ, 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 ଥୁ। ତତେ ମଠିଆ ଚୁର ବଲଥିଲେ। ହେନ୍ତା ନାଇଁ ସେ, ନାଇଁ ହେଇପାରେ। କାଁ ହେଲା ଯେ? ଇଟା ଭଲ୍ ନାଇଁ ସେ। ଯେ ରହ ତ, ମୋର୍ ତ ବି ଗଲା ସ୍ୱାମୀ ଅଛନ୍। ମୋର୍ ତ ବି ଗଲା ଘର ସଂସାର ଅଛି। ଆର୍ କେନ୍ତା କରି ଏନ୍ତା କଥାବାର୍ତ୍ତା ମାନେ କହୁଛ, ତମକୁ ଟିକେ ଲଜ୍ଜା ସରମ ଲାଗୁଛେ କି ନାଇଁ କହ ତ? କାଁ ହେଲା ପର ଝି? ସଂସାର ଲାଗିଛେ। ଯେନ୍ ମିସ୍ତ୍ରୀ ନା ଗୋ ମା, ଇ ମାମୁ। ହଏ ଗୋ, ଯେନ୍ ମିସ୍ତ୍ରୀ ଯେନ୍ ମନ୍ଦିର ଗଲେ ଯେନ୍ତା ନାଁଟେ ରହେସି, ମୋର ବି ହେନ୍ତା ନାଁଟେ ରହେବା ବଏନି, ଆର୍ ସକାଲ ପାକେ ଆଜି ଆଇନି। ନାଁଟେ ରହେବା ବୋଲିକରି ଆସିଛ? ହଏ। ଯେ ରତ। ଆଗ ପଲଉଛ? ଆଗ କକା। ଆଗ ପଲଉଛ? ଆ ଦେଖ, ୟୁଟ୍ୟୁବ ସାମନାରେ କହୁଛେଁ, ପଲଉ ନାଇଁ, କିରିୟା ପକେଇଦେମି। ଯେ ରତ, ତମକୁ ଅଲଗା କାମ କରବାର ମିଲଲା କି ନାଇଁ, ଆଗକେ ନା କମାବାର ଲାଗି? ମା, କାଁ କାମ, ଏନ୍ତା କାମରୁ ଆର୍ କାଁ କାମ ନେବୁ ବୁଢ଼ୀ ବୟସେ? ଭୟ କରି କେଡ଼େ ଉତ୍ପାତେ ମରି ଯାଉଛ। ରସବତୀ ମୋର ରସନ ବିନା। ରସିକ ନାଗର ସେ ରଙ୍ଗା ଦରବର। କାଁ ବଏଲେ? ରସିକ ନାଗର ସେ ରଙ୍ଗା ଦରବର। ହଁ, କାଁ ହେଲା? ରମ୍ବିବେ କିପରି ମୋର ଭୁରଜା ସିନା ରେ, ରସବତୀ ମୋର ରସନ ବିନା। ଏ ମା, ମୁଇଁ କାହିଁ ଆଇନି ରେ ମା? କାହିଁ ଆଇନି ରେ ମା ଭୁସ୍କି ପରା? କେଡ଼େ ଉତ୍ପାତ ମରି ଯାଉଛ ନାଇଁ କାଁ? ରସବତୀ ମୋର ରସନ ବିନା। ରସିକ ନାଗର ସେ ରଙ୍ଗା ଦରବର। ରସିକ ନାଗର ସେ ରଙ୍ଗା ଦରବର। ରମ୍ବିବେ କିପରି ମୋର ଭଣଜା ସିନା ରେ, ରସବତୀ ମୋର ରସନ ବିନା ରେ, ରସବତୀ ମୋର ରସନ ବିନା। କେବେ ବି ମୋର୍ ମନେ ମୁଇଁ ନାଇଁ ଭାବିଥାଇ ଏନ୍ତା କଥାବାର୍ତ୍ତା ମାନେ କହବ ବୋଲି, ଜାନିଛ କି ନାଇଁ? ମା ଗୋ, ଟିକେ ବି ନାଇଁ ଭାବି। କେବେ ନାଇଁ ଭାବିଥାଇ। ହେଟା କିଏ କେନ୍ଟା ଭାବିକେ ଭାବଲାଟା ହେସି ନା ଗୋ ମାମୁ? ହେଟା ହେଉନ୍ ହେଉନ୍ ହେସି। ହେଉନ୍ ହେଉନ୍ ହେସି। ମକର ଲୋ, ଆ ସରି ଯାଉ ପଛେ ମୋର ଯୁବା ବୟସ। ଶ୍ୟାମ ସଙ୍ଗେ ପ୍ରୀତି ମୋର ନ ହୁଅ ବସ ଲୋ। ଶ୍ୟାମ ସଙ୍ଗେ ପ୍ରୀତି ମୋର ନ ହୁଅ ବସ। ସରି ଯାଉ ପଛେ ମୋର ଯୁବା ବୟସ। ସରି ଯାଉ ପଛେ ମୋର ଯୁବା ବୟସ। ଶ୍ୟାମ ସଙ୍ଗେ ପ୍ରୀତି ମୋର ନ ହୁଅ ବସ ଲୋ। ଶ୍ୟାମ ସଙ୍ଗେ ପ୍ରୀତି ମୋର ନ ହୁଅ ବସ। ସଂସାରେ ଜାଣିଲେ ଆରେ ହି ଭାବନା। ବୋଲ ଭାଇ, ଭାଇ, ତୁମେ କାଁ ଜାନବ କହ ତ ଏଇ କଥାବାର୍ତ୍ତା ଏଇ ସଂସାରର? ହାଁ? ସଂସାର ଲୁକେ କାଁ ବଲବେ କାଁ? କାଁ ବଲବେ ଜାନିଛ? ଶିରା ଲକ୍ଷ୍ମୀ ଗୁଡ଼ା ଠେଲୁଛେ ବହୁତୁରି। ମୋର୍ ଭଲିଆ ଲୁକ୍ ହେଇଥିଲେ କୁହାନି ପୁରାନି ଟର ଟର ଚାଲି ଆସି। ଓଏ ମା ଗୋ, ଜାତି ନାଇଁ କାଁ? ଇ ସଂସାର ଲୁକ୍ ଯଦି ସୁର୍ ପାଇବେ ବଏଲେ, କାଁ ବଲବେ? କେତେ ନାମ ଦାଗ ଦେବେ। ଆର୍ କାଁ ବଲବେ ଜାନିଛ? ସଂସାରେ ବଲିବେ ଆର୍ ବିଟପି ସିନା। ସଂସାରେ ବଲିବେ ଆର୍ ବିଟପି ସିନା ରେ, ରସବତୀ ମୋର ରସନ ବିନା ରେ, ରସବତୀ ମୋର ରସନ ବିନା। ହେଲେ ଇଟା କେଡ଼େ ବଡ଼ କଥାଟେ କହୁଛ ଜାନିଛ? କେଡ଼େ ବଡ଼ କଥା କହୁଛେ? ଏଁ? କେଡ଼େ ବଡ଼? କେଡ଼େ ବଡ଼ କଥା କହୁଛ ଯେ ମୁଇଁ କହିଦଉଛେଁ, ତୁମର ମନ ଧ୍ୟାନ ଦେଇକରି ଶୁଣ, ତୁମେ କାଣା ଜାନବ ଏନ୍ତା କଥାବାର୍ତ୍ତା ମାନେ? ମୁଇଁ ପରା ନାଇଁ ଜାନେ। ଜାନିଥିଲେ ଆର୍ କହି ଆଇତି ତ କାମିତା ମାର୍ ସାତ ଲୋକକେ। ପର ପୀରତି ଅଟେ ପାପ। ପଡ଼ିଲା ଇନ୍ଦ୍ରଙ୍କୁ ଆର୍ ଅହଲ୍ୟା ଶାପ୍ୟ ଲୋ। ପଡ଼ିଲା ଇନ୍ଦ୍ରଙ୍କୁ ଆର୍ ଅହଲ୍ୟା ଶାପ୍ୟ। ପର ପିରତି ଅଟେ ପାପ। ପଡ଼ିଲା ଇନ୍ଦ୍ରଙ୍କର ଅହଲ୍ୟା ଶାପ୍ୟ ଲୋ, ପଡ଼ିଲା ଇନ୍ଦ୍ରଙ୍କର ଅହଲ୍ୟା ଶାପ୍ୟ। ପଣ୍ଡିତେ ଜାଣିଲେ ଆରେ ହି ଭାବନା। ପଣ୍ଡିତେ ଜାଣିଲେ ଆରେ ହି ଭାବନା। ପଣ୍ଡିତେ ଜାଣିଲେ ଆରେ ହି ଭାବନା ରେ। ରସବତୀ ମୋର ରସନ ବୀଣା ରେ। ରସବତୀ ମୋର ରସନ ବୀଣା। ଭାଇ, ଭାଇ, ମାଇକିନାକେ ମାଇକିନା ଏନ୍ତା ହେସନ୍ କାଁ? ଆର୍ ରହ ତ, ମିତା ମହାସାତ ଲୋକ୍ ଏନ୍ତା କଥାବାର୍ତ୍ତା ମାନେ କରସନ୍ କାଁ କହ ତ? ଆରେ ଏଇଟା ଗୁଟେ ମାଇକିନା, ହେଟା ଗୁଟେ ମାଇକିନା, ଅଲଗା ମାଇକିନା ନିକେ ନାଇଁ ଗନି ଆର୍ ତମନକେ କାଁ ହେଲା ଯାଇନି, ବିଚାର କର। କାଁ ହେଲା ଯେ ଆସିଲେ ବିଚାର କର। ଯେ ଗୁଟେ କଥା ରହ। ହଲ ମାଇନ୍ ଦାହିନ ବୋଲି ଗୁଟେ କଥାଟେ ଥିସି କି ନି କହ ତ? ସେଟା ଯଦି ଚଲବାରଟା ହେତା ବୋଲେ ବି ସେଟା ବି ହଁ ବୋଲତି। ଆର୍ କେନ୍ତା ସେ ପିଲା ହଁ କଲା ଗାଁ ଆଗ କକା, ଇ କକା ବସି। ହେନ୍ତା ନାଇଁ ସେ, ହେଲେ ମକର ଲୋ, ଚାହୁଁ ଯଦି ହେବାକୁ ଛଅ। ଚିତ୍ତରେ ତୋର ମନ୍ଦ ନାଇଁ ପାଞ୍ଚ ଲୋ, ଚିତ୍ତରେ ତୋର ମନ୍ଦ ନାଇଁ ପାଞ୍ଚ। ଚାହୁଁ ଯଦି ହେବାକୁ ଛଅ। ଚିତ୍ତରେ ତୋର ମନ୍ଦ ନାଇଁ ପାଞ୍ଚ ଲୋ, ଚିତ୍ତରେ ତୋର ମନ୍ଦ ନାଇଁ ପାଞ୍ଚ। ଚତୁରୀ ଦୂତିକା ମୋର ମାନି ଯା ମନା, ଚତୁରୀ ଦୂତିକା ମୋର ମାନି ଯା ମନା। ଚତୁରୀ ଦୂତିକା ମୋର ମାନି ଯା ମନା ରେ, ରସବତୀ ମୋର ରସନ ବୀଣା ରେ, ରସବତୀ ମୋର ରସନ ବୀଣା। ହେଲେ ମକର ଲୋ, ତମେ ଯେନ୍ କଥାବାର୍ତ୍ତା ଯେନ୍ କହୁଛ, ଯାହାର କପାଳରେ ଯେନ୍ଟା ତାମାନେ ଲେଖା ହେଇଛେ, ସେଟା ଏକା ହେବା। ଆର୍ ତମେ ଯେତେ ଠକି ଭଡ଼ି କରି କାମ କବାର ମାନେ କଲେ ବି, ଇଟା ଭଲ୍ ନାଇଁ। ସେ ଆର୍ କେବେ ବି ନାଇଁ ଜାନିଛ। ବୋଇଲେ ତୁମର କପାଲେ ପିଲା ଲେଖା ନାଇଁ ହେଇ? ହଁ। ହଁ, ଦେ ଦିଶୁଛେ ଯେ। କେନେ ଲେଖା ହେଇଛେ? ହଁ, ଦେ। ଭାଇ, ଭାଇ। ହେନ୍ତା ନାଇଁ ସେ, କପାଳରେ ଲେଖା ଅନେକ। କହେ ଉଗ୍ରସେନ ଛୋଟ ବାଳକ ଲୋ, କହେ ଉଗ୍ରସେନ ଆର୍ ଛୋଟ ବାଳକ। ହେଲେ ମକର ଲୋ, ଜାନିଛ କି ନାଇଁ ଗୁଟେ କଥା? କହିଦେଉଛେଁ। ଆର୍ ଶୁକର ମକରିଣ କ୍ଷଣେ ବଞ୍ଚିଲେ ବି ହୋ, ମକର ହୋ ଯୁଗେ ବଞ୍ଚିଥିଲା ପରି। ଆର୍ ନିନ୍ଦା ଅପମାନେ ଯୁଗେ ବଞ୍ଚିଲେ ବି ହୋ, ମକର ହୋ ମରିଗଲା ସଙ୍ଗେ ସରି। ଆମେ କାଁ ଜାନିଛୁ ମା ହେତେ ଛନ୍ଦ ବନ୍ଦ? କାଁ ଜାନିଛ? ସର୍ବପ୍ରଥମରେ ସୁକର୍ମ, ଦୁଇ ନମ୍ବରରେ ହେଲା କୁକର୍ମ। ଜାନିଛ କି ନାଇଁ? ସୁକର୍ମ ବୋଲନ୍ତି ଯେ ସୌନ୍ଦର୍ଯ୍ୟ କାମକେ ସୁକର୍ମ କୁହାଯାଏ। କୁକର୍ମ ବୋଲନ୍ତି ଯେ ଖରାପ କାମକେ କୁକର୍ମ କୁହାଯାଏ। ମୁଇଁ ଯେନ୍ତା ଭଲ୍ କାମ ହେଲେ ସୁକର୍ମ କରି କରି ଯଦି ବଞ୍ଚିଥିବ ବୋଇଲେ, ସୁନ୍ଦର ସୁନ୍ଦର କାମ କବାର ମାନେ କରି କରି ବଞ୍ଚିଥିବ ବୋଇଲେ, ଦିନେ ବଞ୍ଚିଥିଲେ ବି ଯୁଗେ ବଞ୍ଚିଥିଲା ସାଙ୍ଗେ ସମାନ। ସତ୍ କଥା। କୁକର୍ମ କରି କରି ବଞ୍ଚିଥିବ ବୋଇଲେ, ଇନର କଥା ସେନେ, ସେନର କଥା ଇନେ, ଛନ୍ଦ କପଟ ପରର କାଟବ ବୋଇଲେ ଗୁଡ଼। ହଏ, ହଏ। ଯୁଗେ ବଞ୍ଚିଥିଲେ ବି ଦିନେକର ସାଙ୍ଗେ ସରି। ହେତିଲେ ମକର ଲୋ, କପାଳରେ ଲେଖା ଅନେକ। ଲୋକେ ଦେଶ ଉଗ୍ରସେନ ଛୋଟ ବାଳକ ଲୋ, ଲେଖେ ଉଗ୍ରସେନ ଆର୍ ଛୋଟ ବାଳକ। କାନ୍ଦି ଖୁଜେ ସେ ସ୍ୱାର ଦେବଙ୍କୁ ସିନା, କାନ୍ଦି ଖୁଜେ ସେ ସଦେବଙ୍କୁ ସିନା, କାନ୍ଦି ଖୁଜେ ସେ ସଦେବଙ୍କୁ ସିନା ରେ, ରସବତୀ ମୋର ରସନ ବିନା ରେ, ରସବତୀ ମୋର ରସନ ବିନା। ନାଇଁ ପାରେ, ନାଇଁ ପାରେ। ଆଉ ଯାହା ହେଲା, ଫିରି ଯନ। ଫିରି ଯିମି? ହେ ପିଲା ମରିଗଲା, ଭନା ଦେବୁ? ମୋର କାଚା ନା ଯାଉଛି। ନା ଲୋ, ସତ ନାଇଁ ଯାଅ। ଦେଖ, ଇଟା ଶିର ଲକ୍ଷ୍ମୀ ଗୁଡ଼ା ଠେଲଉଛ। ଆଜ୍ ନି ହେଲେ କାଲ୍ ପସ୍ତାବ, ଦୁତିର କଥା ମନେ ହେତାବ ନା ଗୋ। ଯେ ଇଥରେ ମିତାଞ୍ଚଲ ଆର୍ କେଭେ କେଭେ ନାଇଁ ଯିବ। କାଁ ବୋଇଲ? ଇଥରେ ମିତାଞ୍ଚଲ ଆର୍ କେଭେ କେଭେ ନାଇଁ ଯିବ। ନାଇଁ। ହେତା ତ ମନ ଥିଲା। ଆର୍ ନଥଲ ଖେନ କାଁ ହେଲା, ପିଲାକେ ଫୋନ କରିଥିଲୁ, ମୁଇଁ କାନା କଥା ହଉଛେ। କିଏ ଫୋନ କରିଥିଲା? ତମେ ଫୋନ କରିଥିଲ। ମୁଇଁ ଫୋନ କରିଥିଲି। କାଁ ବୋଲଛି? ଆଗୋ କକା। ନା ଗୋ ଭଣ୍ଡା, ଗୋ ଭଣ୍ଡା, ତୁମର ମାମୁଁ ନାଇଁ ଥିଲେ ଆଇବ ନାଇଁ ଯେ ଗୋ, ତୁମର ମାମୁଁ ନାଇଁ ଥିଲେ ଆଇବ ନାଇଁ ଯେ ଗୋ ବୁଝା। ନଥଲ ଆଣ, କେନ୍ କଥା ନାଇଁ ଜାନେ ରେ ମୁଇଁ? କାଁ କଥା ଜାନିଛ କହ ତ, ହୟ। କଥା ଜାନିଛେ। 100ଟା ଘଇତା କଲେ ବି ଅସତି ନାଇଁ। କେନ୍ତା କରି ସେଟା? ନିଜକେ ଦେଖ, ନିଜେ ଭଲ ଅଛୁ, ସଂସାର ଭଲ ଅଛେ। ଆର୍ ସଂସାରକେ ଦେଖିକରି ଆଜିକାଲି ଦୁନିଆରେ ଚଲଲୁ। ପଟେ ପଟେ ରୁଟୁ ରାଟୁ, ପଟେ ପଟେ ରୁଟୁ ରାଟୁ। ଭୁକେ ମରବୁ ଉଦା କପଡ଼ା ପେଟ ଦେଇକରି ଶୋଇବୁ। ନାଇଁ ସେ, ନାଇଁ, ନାଇଁ। ଚାଲ, ମୁହାଁ ସତା ନିଜେ ମାରିଦେଲା ବୋଲବୁ। ନିଜେ ମାରି ଦେଇଥିଲେ। ସକାଳ ପହଲା ବେଲକେ, ମାମୁଁ, ଏ ଯେତେ ପତି କଲେ ନାରୀ ନି ଅସତୀ। କାଁ ବୋଇଲ? ଏ ଯେତେ ପତି କଲେ ନାରୀ ନି ଅସତୀ। ଓହୋ। ଏ ମୋର କଥା ଶୁନି ଫାଟି ଯିବା ତୋର ଛାତି ଲୋ ଶୁନ। ଏ ରାଧେ ଶୁନ, ଏ ବହୁ ଶୁନ ପୁରାଣ ନୀତି। ମାମୁଁ, ଯେନ୍ତା ବି ହଉ ତ ସକାଳ ପାଇଲା ନା ଆର୍ ଘରେ ହେଇଯାଉ ଆର୍ ଧରିକିରି ଏଖେଇ ପାରେ କେ ଯିମା। ହେନ୍ତା ନାଇଁ ସେ, ମକର ଲୋ। ହେନ୍ତା ନାଇଁ ସେ। କେନ୍ତା? ଆର୍ ତୁମେ ଫିରି ଯନ, ସେ ପିଲାର କଥା ଯେନ୍ କହୁଛ, ହେଲେ କେନ୍ତା ହେଇଛେ ଜାନିଛ? କେନ୍ତା ଲୋ? କହି ଦଉଛେ। କହ ତ। ଆର୍ ଶୁଣ ଲୋ ସଜନୀ ମୋ ପ୍ରାଣ ମିତନୀ, କୃଷ୍ଣ ମୋର ଜୀବର ଜୀବନ। ଏହେ ବନା ଲାଗଲା। ଜାନିଛ କି ନାଇଁ? ହଁ? ସେ ପିଲାର କଥା କହୁଛ, ମୁଇଁ କହି ଦଉଛେ, ଶୁନ ତ ତୁମର ମନ ଧ୍ୟାନ ଦେଇ କରି। କହ ତ। ବୁଝବ ବୋଇଲେ ବୁଝି ପାରବ, ନା ହେଲେ କାଣା ବୁଝବ ତମେ? ହଏ, ହଏ, କହ। ହେତିରେ ମକର ଲୋ। ଆର୍ ଶୁଣ ଲୋ ସଜନୀ ମୋ ପ୍ରାଣ ମିତନୀ, କୃଷ୍ଣ ମୋ ଜୀବର ଜୀବନ। ହେଲା ଲୋ, ମୁଇଁ ଜାନି ଯିବ। ଚାରି ଦିନ କଣ୍ଠ ଦେଇ ଚାଲିଗଲେ। ଚାରି ଦିନ କଣ୍ଠ ଦେଇ ଚାଲିଗଲେ। ମୋହନ ହେ, ଚିହ୍ନା ହେଲା ବୃନ୍ଦାବନ। ବଲୋ ଭାଇ ଖାଇ, ସେ ପିଲାର କଥା ଯେନ୍ କହୁଛ, ହଏ, ହଏ। 4 ଦିନ ହେଲାନ କଥା ଦେଇକରି ଯାଇଛନ୍। ଓହୋ। କେବେ ତାଙ୍କର ଦେଖା ନାଇଁ, ଗୋପପୁର ବୃନ୍ଦାବନ ସବୁ ଛିନା ହେଇଗଲାନ, ଜାନିଛ କି ନାଇଁ? ଆର୍ ଫେର୍ କେନ୍ତି କରି କହି ପଠାଲେ ବୋଲୁଛ? ହଁ। ହେଲେ ସେ ପିଲା ଆମର କେତେ ଜୀବର ଜୀବନ ଜାନିଛ କି ନାଇଁ? କେତେ କହ ତ? ହେଲେ ମକର ଲୋ। ଆର୍ ଶୁଣ ଲୋ ସଜନୀ ମୋ ପ୍ରାଣ ମିତନୀ, କୃଷ୍ଣ ମୋ ଜୀବର ଜୀବନ। ଶୁଣ ଲୋ ସଜନୀ ମୋ ପ୍ରାଣ ମିତନୀ, କୃଷ୍ଣ ମୋ ଜୀବର ଜୀବନ। ଚାରି ଦିନ କଣ୍ଠ ଦେଇ ଚାଲିଗଲେ, ଚାରି ଦିନ କଣ୍ଠ ଦେଇ ଚାଲିଗଲେ। ମୋହନ ହେ, ଚିହ୍ନା ହେଲା ବୃନ୍ଦାବନ। ଅକ୍ରୁର ସଙ୍ଗରେ ଯେବେ ବଂଶୀଧର ଚାଲିଗଲେ ମଧୁପୁର। ଛିନା ହେଲା ବୃନ୍ଦାବନ ଲୋ ସଜନୀ, ଛିନା ହେଲା ବୃନ୍ଦାବନ। ଅକ୍ରୁର ସଙ୍ଗରେ ଯେବେ ବଂଶୀଧର ଚାଲିଗଲେ ମଧୁପୁର। ଗୋପ ବୃନ୍ଦାବନ ଛିନା କରିଦେଲେ, ଛିନା ହେଲା ନନ୍ଦକୁଳ। କପଟିଆ କାହ୍ନୁଆର କପଟ କରିଲେ। ହଏ, ହଏ, ତମେ କାଣା ଜାନବ? କପଟିଆ କାହ୍ନୁଆର କପଟ କରିଲେ। ମୋହନ କେ ପ୍ରାଣ ନେଲ କି ଆମ୍ଭର। ମା ଗୋ, ମରିଗଲି ରେ ମା। ଜାନଲ ହେଲାନ। ମକର ଲୋ। ଆର୍ ଫିରି ଜନ ନାଇଁ ହେଇପାରେ, ସେ ପିଲାର କଥା ନାଇଁ କହ। ବଏଲେ? ହଁ, ଫିରି ଜନ। ବଏଲେ ବାବୁକେ କହିଦେମି ଆଇବେ। ହଁ, ସେ ପିଲାକେ କହିଦେବ, ସେମାନେ ନିଜେ ଆସିବେ ବୋଲେ ତାପରେ ବିଶ୍ୱାସ କରମୁ। ହେଲା ଗୋ ମାମୁ, ଯାହା ବି ହଉ, ଚାଲ୍ ଯିମା ଚାଲ୍। ଯ, ଯ। ଯେ ଆଜକା ଆଇବେ କି କାଲକା? ଆଜକା ଆଇବେ, ଅତି ଶୀଘ୍ର ଆଇବେ, ରିସେଣ୍ଟଲି ଆସିବେ। ହେନ୍ତା କା? ହଁ, ହଁ। ଆଲୋ ଦୂତିକା ବଇଲେ ଯାଉଛି ମୁଇଁ, ମୋର ବର ସଜନୀ ମାନିଲ ନାଇଁ। ଏ ମା, ଶୁଣି ରାଧିକା ନ ଦେଲେ ଉତ୍ତର। ଆର୍ ଗଲା ବାଟେ ତୋତେ ମାରୁଟେ କରରେ ଘିଚିବା ବୁଢ଼ା ହୁଡ଼ାର।